ଉକା ନାଇଁ, ବତାସ ନାଇଁ, ପାଏନ୍ ନାଇଁ କି ପବନ ନାଇଁ, କୌଣସି ପ୍ରକାର କୌଣସି ଡିଷ୍ଟରବେନ୍ସ ନାଇଁ ଥାଇକରି ବି ଟାଟା ପାୱାର ପ୍ଲାଣ୍ଟ ଯେନ୍ ଦିନୁ ଇଲେକ୍ଟ୍ରି ନେଲାନ, ଗାଁ ଗହଲିରେ ମନୁଷ୍ ନାଇଁନ ବୋଲିକରି ଭାବୁଛନ୍ ଇମାନେ। ହଜାର ହଜାର ଷ୍ଟାଫ ବି ଅଛନ୍ ଗୁଟେ ଗୁଟେ ଗ୍ରିଡର ଅଣ୍ଡରରେ। କାମ ବି ଦିନ ଆର୍ ରାତି ତାକର ଚାଲିଛେ। ନିକଟ ଅତୀତରେ 6 ମାସ, 8 ମାସ ତକ୍ କାମ କରମୁ ବୋଲିକରି ଗାଁ ଗହଲି ମାନକର ଲାଇନ୍ 6-6 ଘଣ୍ଟା, 8-8 ଘଣ୍ଟା ତକ୍ କାଟିଛନ୍। ଇହାଦେ ବି 4ଟା ଘଣ୍ଟା କୌଣସି ଗାଁର ଲୁକେ ଲାଇନଟା ଭଲ୍ କରିକରି ନାଇଁ ପାଇ ପାରବାର ଆଜ୍ଞା। ଯେନ୍ଟା କି କାଲ୍ ଗୁଟେ ଦୁର୍ଘଟଣାଟେ ଘଟିଥିଲା, ରାତିର୍ 11:30, 11:45ରେ। ଧୁକା ନାଇଁ, ବତାସ ନାଇଁ, ପାଏନ୍ ନାଇଁ କି ପବନ ନାଇଁ, ପାଗ୍ ପୁରା ସ୍ଥିର ଅଛେ। ଆର୍ ଇଲେକ୍ଟ୍ରିକେ ଯେତେବେଲକେ କାଟି ନେଲେ, ସେ ସମୟକେ ରାତିର୍ 12 ବଜେ ବିଶିପାଲି ଗ୍ରିଡକେ ମୁଇଁ ନିଜେ ଆଇସିଥିଲି। ଆର୍ କ୍ୟାମେରା ସାମନାରେ ଯେନ୍ ଦୃଶ୍ୟ, ଯେନ୍ ଘଟଣା ଘଟିଛେ, ଆପଣମାନଙ୍କର ସାମନାରେ ମୁଇଁ ଦେଖଉଛେଁ, ଜୀବନ୍ତ ପ୍ରମାଣ ଦେଖଉଛେଁ। ମାତ୍ର ଦୁଇ ଜଣ ଷ୍ଟାଫ ଥିଲେ, ଆର୍ ଆମେ ଗଲା ବେଲକେ ସେମାନେ ବି ନାଇଁ ଥାଇ କ୍ୟାମେରା ଦେଖିଲେ କି ପଲଉଥିଲେ, ବାଧ୍ୟ କରିକରି ବସାଲୁ। ଆର୍ ସେନୁ ଯେନ୍ ହେଲ୍ପର ପୋଷ୍ଟରେ ଜଣେ ଭାଇ ଜଣେ ଥିଲେ, ମୁହୁଁକେ ଫେସିଆଲ କରି ହେଇଛେଁ ବୋଲିକରି କ୍ୟାମେରା ଫେସ୍ କରି ନାଇଁ ପାରଲେ। ମୁଇଁ ତ ଇ ଅନୁରୋଧଟେ କରମି, କାର୍ଯ୍ୟରେ ଯେନ୍ମାନେ ଅବହେଳା କରୁଛନ୍, ଗ୍ରିଡରେ ଡ୍ୟୁଟି କରୁଛେଁ ବୋଲିକରି ଯେନ୍ମାନେ ଫେସିଆଲ କରେ ହଉଛନ୍, ତୁରନ୍ତ ତାହାକୁ ଚାକିରିରୁ ବହିଷ୍କାର କରାଯାଉ। ଆର୍ ପ୍ରତ୍ୟେକ ଲୋକ, ଜନସାଧାରଣ, ନାଗରିକମାନେ, ଆବାଳ ବୃଦ୍ଧ ବନିତା ପ୍ରତ୍ୟେକ ଗାଁ ଗହଲିର ଇଲେକ୍ଟ୍ରି ଯେନ୍ତା ଭଲ୍ କରି ପାଇ ପାରବେ, କମ୍ ସେ କମ୍ 24 ଘଣ୍ଟାରୁ 12ଟା ଘଣ୍ଟା ଇଲେକ୍ଟ୍ରି ଆମକୁ କମ୍ ସେ କମ୍ ଦିଆଯାଉ। ଇ ଦାବି ଆମର ସମସ୍ତଙ୍କର ରହୁଛେ। ଇଟା ମୋର୍ ଏକଲାର ଦାବି ନୁହେସେ, ଇଟା ସମସ୍ତ ଜନସାଧାରଣ ମାନଙ୍କର ଦାବି ଆଏ। ଆର୍ ଗ୍ରିଡ ଥାଇକରି ବିଶିପାଲିରେ 16-17 ଖଣ୍ଡ ଗାଁ, ବିଶିପାଲି ଫିଡର 17 ଖଣ୍ଡ, 21 ଖଣ୍ଡ ଗାଁ ନିଜେ ବୟାନ ଦେଇଛନ୍। ଇଲେକ୍ଟ୍ରିର ଯେନ୍ ଭାଇଟେ ଥିଲେ ସେନୁ, ଆର୍ ସେ ନିଜେ ତାକର ମୁହଁନୁ କହିଛନ୍, ଶୁନି ନଉନ୍ ଯେ ଉପର ଅଫିସର ମାନେ ଧ୍ୟାନ ନାଇଁ ଦେବାର୍ ଲାଗି ଏନ୍ତା ଇଲେକ୍ଟ୍ରି କଟ୍ ଯାଉଛେ, ଆମେ ଛୋଟ କର୍ମଚାରୀ କାଁ କରମୁ ଆଜ୍ଞା ବୋଲିକରି ସେ ବି ନିଜରଟା ନିଜେ କେରେଇ ହେଇଯାଇଛନ୍। ଆପଣମାନେ ଦେଖୁନ୍, ଆର୍ ଏନ୍ତା 12 ବଜିକେ ସବୁଦିନେ ଯଦି ଆମକୁ ଉଠିକରି ଆବାର୍କେ ପଡ଼ଲା ରାତି ଘରୁ, ତ କଥାଟା ଟିକେ ଅସୁନ୍ଦର ଲାଗୁଛେ। ପହଲା କରି ଯେହେତୁ ଆମେ ନୂଆ କରି ଯେନ୍ ଗଢ଼ି ଉଠିଥିବା ମୋହନ ମାଝୀର ସରକାର, ଆମର ଯେନ୍ ଭାରତୀୟ ଜନତା ପାର୍ଟିର ସରକାରକେ ହାତ ଯୋଡ଼ି କରି ବିନମ୍ର ଅନୁରୋଧ କରମୁ ଯେ ଇଲେକ୍ଟ୍ରି ଡିପାର୍ଟମେଣ୍ଟକେ ପାନା ପଲାସ ଭଲ୍ କରି ଟିକେ ଟାଇଟ୍ କରାଯାଉ। ଇଲେକ୍ଟ୍ରି ଯେନ୍ତା ଅତି ସାଧାରଣରୁ ସାଧାରଣ ଲୋକ ଗୁଟକର ନିକେ ପହଞ୍ଚି ପାରୁ, ଚାଷୀର ନିକେ ପହଞ୍ଚି ପାରୁ, ଗରିବ ଲୋକ ଗୁଟକର ନିକେ ପହଞ୍ଚି ପାରୁ। ଏରିୟର ଯାହାର ରହି ଯାଉଛେ, ଏରିୟର ନାଇଁ ଦେଲେ ଲାଇନ୍ କାଟି ନଉଛନ୍। ଇ ଉଦାହରଣ ବି ମୋର୍ ସାମନାରେ ଅଛେ। ଛୋଟ ଛୋଟ ଛୁଆ ପୁତା ଘରେ ରଖିକରି ଯେନ୍ ମାନେ ରହୁଛନ୍, ଗୁଲଗୁଲିଆ ପାଗ୍ କିମ୍ବା ଗୁଣିଆ ଚାପବାର ଦାଉରୁ ରାତି ଶୁଇ ନାଇଁ ପାରବାର କି ଦିନ ବେଲେ କୌଣସି ଚାଷର ଖେତ୍କେ ପାଏନ୍ ଟିକେ ଯାଇ ନାଇଁ ପାରବାର। ଇ ପ୍ରକାରର ଅତ୍ୟାଚାର ଥୁ ଇଲେକ୍ଟ୍ରି ଡିପାର୍ଟମେଣ୍ଟ ଟିକେ ଦୂରୀଭୂତ ରହେବାର୍କେ ମୁଇଁ ଭିଡିଓ ବାର୍ତ୍ତା ଜରିଆରେ ଅନୁରୋଧ କରୁଛେଁ। ଜୁହାର ଦର୍ଶକ ବନ୍ଧୁ, ବର୍ତ୍ତମାନ ରାତିର 11:30ଟା ବଜିଛେ। ଆର୍ ଦେଖୁନ୍, ଗାଁରେ ପାୱାର କଟ୍ ଯାଉଛେ, ଟାଟା ପାୱାର ପ୍ଲାଣ୍ଟର ଦାଦାଗିରି ଦେଖୁନ୍। ବିଶିପାଲି ଗାଁରେ ଗ୍ରିଡ୍ ଅଛେ, ଲେକିନ୍ 11:30ଟା ବଜେ ସୁଦ୍ଧା ବି ଧୁକା ନାଇଁ, ବତାସ ନାଇଁ, କୌଣସି ପ୍ରକାରର ପାଏନ୍ ପବନ ନାଇଁ, ପୁରା ପାଗ୍ ସ୍ଥିର ଅଛେ। ତାରପରେ ବି ଇହାଦେ କେନ୍ତା ପ୍ରକାରର ଦାଦାଗିରି କରୁଛନ୍ ଇମାନେ ଦେଖୁନ୍ ଯେ ଗାଁରେ ଇଲେକ୍ଟ୍ରିଫିକେସନ ବି ନାଇନ। ଆର୍ ଛୁଆ ପୁତା ଶୁଇବାର ବସବାର କେତେ ଅସୁବିଧା ହଉଛେ। ଆମ ଅଫିସକେ ଟିକେ ଘୁଷମୁ ଆର୍ ପଚରାମୁ ଟିକେ ତାନୁ କେନ୍ ଅସୁବିଧା ହେଇଛେ ଯେ। ଆ ଭାଇ, ପଚରାମା। ଅଛନ୍ କେ ଆଜ୍ଞା ମାନେ ଅଛନ୍? ଦେଖୁନ୍, ଏଟା ଗ୍ରିଡ୍ ଅଛେ, ଏସି ଅଛେ ଆଜ୍ଞା ଟୋଟାଲ। ଆଜ୍ଞା ମାନେ ଅଛନ୍ କେ ଆଜ୍ଞା? ଆଜ୍ଞା ମାନେ ଅଛନ୍ କେ? ଟୋଟାଲ କ୍ୟାମେରା ଟିକେ ଫୋକସ୍ କରବେ କହେମି ମୁଇଁ। ଆଜ୍ଞା। ଦେଖୁନ୍, ଇଆଡ଼କେ ଦେଖୁନ୍ ଟିକେ, ପୁରା ଖାଲି ଅଛେ, ଟୋଟାଲ ଗ୍ରିଡ୍ରେ କେହି ନାହିଁ। ଟୋଟାଲ ଗ୍ରିଡ୍ରେ କୌଣସି ଲୋକ ନାଇଁ। ଦେଖୁନ୍, ଏତ୍କି ବଡ଼ ମେସିନ୍ରେ ପୁରା ଖାଲି ପଡ଼ିଛେ। ଆମର ଗାଁ ସାଇଡ୍ ଦୁଇ ଚାରିଟା ଏଛନ୍ ବାନ୍ଧବେ ବସିଆ ଟିକେ। ବଡ଼ ଧରଣର ଅସୁବିଧାଟେ ହଉଛେ। ଛୋଟ ଛୋଟ ଛୁଆ ପୁତା ବାଲୁକ ଲୋକ ଯେନ୍ ମାନେ ଅଛନ୍, ଦେଖୁନ୍, କ୍ୟାମେରା ସାମନାରେ ଅଛୁ ଆମେ। ଆପଣମାନେ କହୁଛନ୍, ସକାଳ ବେଲା କମେଣ୍ଟ କରୁଛନ୍ ଇ କଥା ଯେ ପାଞ୍ଚ ଲୋକଙ୍କର ହିତ ଲାଗି। ଆଜ୍ଞା, ଆପଣ ଅଛନ୍ କେଁ, ଏମ୍ପ୍ଲୟି କେଁ? ଆଜ୍ଞା, ଫୋକସ୍ କର। ଆପଣ ଏମ୍ପ୍ଲୟି କେଁ ସାର୍? ଆପଣ ଏମ୍ପ୍ଲୟି କେଁ? କେନ୍ କାରଣରୁ ବିଶିପାଲି ଲାଇନ୍ ଆମେ କହିପାରୁଛୁ ଟିକେ? କେନ୍ତି? ଯଦି ବିଶିପାଲିରେ ହେଭି ସୁଇଚ୍ ଆମେ ଦେଇପାରିଥିତା, କମ୍ ସେ କମ୍ 19-20 ଖଣ୍ଡ ଗାଁ ଆଜ୍ଞା ନାଇଁ ଓଲାରେ ରହିତା। ଇ ଉପରେ କାଣା କହିବେ? ଉପରେ କାଣା କହେମା, ଏଟା ଆମର ମାନେ ଅଫିସର ମାନେ ଆସିକିରି କହିବେ। ଆଜ୍ଞା, ଆମେ ବୁଝୁଛୁ, ଆପଣମାନେ ଯେନ୍ମାନେ ବି ରାତି ଅଛନ୍, ଦେଖୁନ୍, ଇହାଦେ ଧୁକା ବତାସ ଅଛେ କି ପାଏନ୍ ପବନର କିଛି କଥା ଅଛେ? ଅଛେ କି? ନାଇଁ, ନାଇଁ। କାଁ କରି ଇଲେକ୍ଟ୍ରିକ କଟବା ଆଜ୍ଞା? ତାର ଛିଡ଼ି ଯେ ବର୍ଷା। ହ୍ୟାଲୋ। ବର୍ଷା ତ ତାର ଛିଡ଼ବା। ହ୍ୟାଲୋ। ବର୍ଷା ତ ତାର ଛିଡ଼ି ପାରେ ହେ। କେନ୍ ଜାଗାରେ କଟିଛେ କହୁଁ? ଏଡ଼କି ବଡ଼ ଗ୍ରିଡ୍‌ଟେ ଏମ୍ପ୍ଲୟି ଆଜ୍ଞା ଅଛନ୍, ସେ କହୁଛନ୍ ତାର ଛିଡ଼ିଛେ ବୋଲିକରି, ତାକର କଥାକେ ଆମେ ସମ୍ମାନ କରୁଛୁଁ। କିନ୍ତୁ 11, 11:30 ବଜେ ସୁଦ୍ଧା ଉଠିକରି ଆମେ ଆଉଛୁ, କୌଣସି ପ୍ରକାର ତାକର ଆଜ୍ଞା ତାର କେନ୍ ଛିଡ଼ି ବୋଲେ? ଖରମୁରା ଆଗକେ ଛିଡ଼ି ଯାବା, ବୈଶକୋଟ ଗାଁ ମୁଇଁ ଟିକରାରେ ଲାଇନ୍ ଅଛେ, ବୈପାଲି ଲାଇନ୍ ଅଛେ। ଆପଣଙ୍କର ମାନଙ୍କର ଘରେ ବି ଛୋଟ ଛୋଟ ଛୁଆ ଥିବେ ଆଜ୍ଞା, ଆପଣଙ୍କୁ ଭଲ୍ ଲାଗୁଛେ ଆଜ୍ଞା? ଆରେ ତୋର ଭିଡିଓ ପଜ୍ କରିଦେବା ଭାଇ। ହ୍ୟାଲୋ। ଆପଣଙ୍କୁ ଭଲ୍ ଲାଗୁଛେ କେଁ? ହ୍ୟାଲୋ। ପଜ୍ କରନ। ପଜ୍ କରନ। ତୋର ଭିଡିଓ ପଜ୍ କରିଦେବା ଭାଇ। ଇଥୁ ଆର ଅପସନ୍ ନାନ କିଛି। ପଜ୍ ନାନ। ଦେଖୁନ୍, କୌଣସି ପ୍ରକାରର ଧୁକା ବତାସ କି ପାଏନ୍ ପବନ କିଛି ନାଇଁନ, ଫେର୍ ବି ମନ କଲେ ଇଲେକ୍ଟ୍ରିକ କାଟି ନଉଛନ୍। ଆପଣମାନେ ଦରମା ନାଇଁ ପାଇବାର କେଁ ଆଜ୍ଞା? ଆପଣ ଦରମା ନାଇଁ ପାଇବାର କେଁ? ଦରମା ନାଇଁ ପାଇବାର କେଁ? ତ ଇଟା ପ୍ରକାର ଦାଦାଗିରି କାଇଁ କରୁଛନ୍? ତ ଏନ୍ତା କାଇଁ କରୁଛନ୍? ଆମେ ଯେତେବେଲକେ ଏଇ ଜାଗାକେ ଆସ୍ଲୁ, ଆପଣ ଟୋଟାଲ ଖାଲି ଥିଲା ଏଇ ଜାଗା। ରାତିରେ 11 ବଜେ ଉଠିଥିଲେ, ଆପଣ ଗାଁ ସଲିଟର ଆମର ହେଇଯାଇଥିଲା। କାଇଁ କରୁଛନ୍? ଉତ୍ତର ଦଉନ୍। ତ କେନ୍ କାରଣରୁ ଆପଣ ଏ ପ୍ରକାର କାମ କରୁଛନ୍? ତାମାନେ ଆପଣ କହୁଛନ୍, ଅଫ୍ କର ବୋଲଛେ ତ। ଆପଣ ସେ ହେଭି ସୁଇଚ୍ ବି କରିପାରବା ବିଶିପାଲିରେ, ଯେହେତୁ ଗ୍ରିଡ୍ କେ ଆପଣ ଦାବି ଦଉଛେ ସାର୍, ଯେ ବିଶିପାଲିରେ ବି ହେଭି ସୁଇଚ୍ କେ କରିପାରବା। ଆପଣମାନେ କାଁ କରିକି ପ୍ରମାଣ ନେବେ? ଆପଣମାନେ ଅଫିସର, ଆମର ବଡ଼ ବଡ଼, ଆମର ଉପର ଅଫିସରମାନଙ୍କୁ ଆସିବେ, ଖରାପ ହେଇଥିଲେ ସଟ୍ଡାଉନ୍ ଦିଆହେସି। ତ ବିଶିପାଲିକେ ଆପଣ ହେଭି ସୁଇଚ୍ ବାହାର ନାଇଁ ଦେବେ ଆଜ୍ଞା, ଗୁଟେ ଜିନିଷ କହୁଁ, ଆମର ଦାବି ରହୁଛେ, ଆମର ଜନମ ଏଇଟା। ଆମର ବିଶିପାଲିକେ ଆପଣ କାଁ କରି ହେଭି ସୁଇଚ୍ ନାଇଁ ଦେବେ? ଇଲେକ୍ଟ୍ରିକ ଡିପାର୍ଟମେଣ୍ଟର ଭୁଲ ରହୁଛେ ସାର୍? ଆଜ୍ଞା, ସ୍ୱୀକାର, ଏ ଜିନିଷ ନାଇଁ କହୁଁ, ଯେହେତୁ ଆମର ଜନମ ମାଟି ଜାଗା ବିଶିପାଲି ଗାଁରେ ଗୁଟେ ଗ୍ରିଡ୍ ଅଛେ, ଆମର ଦାବି ରହୁଛେ ଆଜ୍ଞା, ଯେ ଆମର ଗାଁରେ ଗୁଟେ ହେଭି ସୁଇଚ୍ ଟେ କରୁଁ, ଆମେ ଏ ଜାଗାକେ ଆପଣଙ୍କର ସାଙ୍ଗେ ଗାଁ ଝଗଡ଼ା କରିକି ହେନ୍ତା ଆମର ଦାବି ଛୋଟ ଛୋଟ ଛୁଆ ଅଛନ୍। ତ ଆପଣ ବି ହେ ଚିନ୍ତାଟେ କରୁନ୍, ଆପଣ ଏସି ଭିତରେ ରହୁଛନ୍, ଏ ଜାଗା ଏସି ଅଛେ ଆଜ୍ଞା, ଆପଣମାନେ ଦେଖିନୁ ଏଟା ଏସି ଅଛେ। ଆମେ ଘରେ ଯେତେବେଲକେ ଲାଲମୁଡ଼ିଆ ଛୁଆମାନେ, କାଏଲ୍ ଜନମ ହେଇଥିଲା ଛୁଆ ଘର ଭିତରେ ଶୁଉଛନ୍, ଆର୍ ମନମୁଖୀ ଶାସନ ଦଉଛେ ଟାଟା ପାୱାର ପ୍ଲାଣ୍ଟ, ଆଜ୍ଞା ମାନଙ୍କୁ ଖୁଜଲେ ନାଇଁ ମିଲବା। ଇହାଦେ ବଜାରକେ ଯାଇଥିଲେ ସାମନାରେ ଆଉଛନ୍, ଧୁକା ବତାସ କିଛି ନାଇଁନ, କି ପାଏନ୍ ବି ନାଇଁ ବର୍ଷିବାର, ମନ କଲେ ଇଲେକ୍ଟ୍ରିକ କାଟି ନଉଛନ୍, ଆର୍ ତାର ଛିଡ଼ିକେ, ତାର କାଁ କରି ଛିଡ଼ବା ଆଜ୍ଞା? ଆପଣ 9 ମାସ ତ କାମ କରୁଥିଲେ, କାଣା କରୁଥିଲେ? ଆମର କାମ ଏଟା ଆଜ୍ଞା, ଆମେ ଏଇ ଜାଗାରେ କାମ କରୁଛୁ। ଆଚ୍ଛା, ଏଇ ଜାଗାରେ ଦୋଷ କାହାକେ ଦେମା ସାର୍? ଏଇ ଜାଗାରେ? ଏଇ ଜାଗାରେ କାହାକେ ଦୋଷ ଦେମା? ଯେତ୍କି ଅଛନ୍ ସବୁ ତ ନିଜର ଷ୍ଟାଫ୍, କାହାକେ ଦୋଷ ଦେମା? ଶୁଣୁନ୍ ନା, ଆପଣମାନେ କହିଲେ 6-6 ଘଣ୍ଟା ତକ୍ ଇଲେକ୍ଟ୍ରିକ କାଟୁଛୁ, ଲାଇନ୍ ଯିବା ବୋଲିକରି ଆପଣ କହିଲେ, ଆମେ 6-6 ଘଣ୍ଟା ତକ୍ ଇଲେକ୍ଟ୍ରିକ ବରଦାସ୍ତ କଲୁ, ତାପରେ ଆପଣ କାଁ ଇଲେକ୍ଟ୍ରିକ କାଟୁଛନ୍? ଲାଇନ୍ ତାର ଖରାପ ଥିଲା, ତାର ଛିଡ଼ିଥିଲା ବୋଲେ ସଟ୍ଡାଉନ୍। ଆଚ୍ଛା, ତାର ଛିଡ଼ଲା ପରେ ବି ଆପଣ ଯେନ୍ କହୁଛନ୍, ଇହାଦେ ଲାଇନ୍ ଦେଲେ ବେଲକେ ତ ରହେଲା ଲାଇନ୍ଟା। ସବୁ ଆଡ଼କେ ଆସଲା। 11 ବଜେ ଇନକେ ଆସଲା ପରେ ବି ଆଜ୍ଞା ମାନେ ଲାଇନ୍ ଦଉଛନ୍। ଟିକେ ଭାଇ, 11 ବଜେ ଆମେ ଟୋଟାଲ ଲୋକ୍ ଉଠିକରି ଆସଲା ପରେ ଇ ଜାଗାକେ ଲାଇନ୍ ଦେଇଛନ୍। ଦୁଇ ଜଣ ଷ୍ଟାଫ୍ ଅଛନ୍ ଆଜ୍ଞା, ଏଡ଼କି ବଡ଼ ଗ୍ରିଡ୍‌ଟାକେ ଟିକେ କ୍ୟାମେରା ପର୍ସନ୍ କେ କହି ଫୋକସ୍ କରବେ, ଟୋଟାଲ ଟିକେ ଦେଖେଇ ନଉନ୍। ଦୁଇ ଜଣ ଲୋକ୍ ଇ ଜାଗାରେ ଷ୍ଟାଫ୍ ରହୁଛନ୍, ବିନା ପାଏନ୍ ବର୍ଷା, ବିନା କୌଣସି ଧୁକା ବତାସ, କୌଣସି ଜିନିଷ ନାଇଁ ଥାଇକରି ବି ଇଲେକ୍ଟ୍ରିକ କଟା ହଉଛେ। ଗୁଟେ ଜିନିଷ ମୁଇଁ ଜାଗାରେ ଆପଣମାନଙ୍କୁ କହେବାର୍‌କେ ଚାହୁଁଛେ ଏଇଟା, ଯେ ଏଇଟା ଟାଟା ପାୱାର ପ୍ଲାଣ୍ଟର ପୁରା ପୁରା ସମ୍ପୂର୍ଣ୍ଣ ଦାଦାଗିରି ଚାଲିଛେ ଏଇ ଜାଗାରେ। ଆର୍ ମୁଇଁ ଗୁଟେ ଦାବି କରିକରି ଯାଉଛେ, ଆଜ୍ଞା ମାନେ ବସିଛନ୍, ବିଶିପାଲିକେ ଆପଣ ଗୁଟେ ହେଭି ସୁଇଚ୍‌ର ବ୍ୟବସ୍ଥା କରୁନ୍ 7 ଦିନ ଭିତରେ, ନାଇଁ ତ ମୁଇଁ ଆଜ୍ ଡିମାଣ୍ଡ କରୁଛେଁ ଗୁଟେ କଥା ଯେ ବିଶିପାଲିର ପ୍ରଥମ ବ୍ୟକ୍ତି ଯିଏକି ମୁଇଁ ଅନଶନରେ ବସମି ଇନୁ, ଆର୍ ବାକି ଯେନ୍ ଅପ୍ରୀତିକର ବାତାବରଣ ସୃଷ୍ଟି ହେବ, ଆପଣମାନେ ଦାୟୀ ରହିବେ। ରାତି 11:30 ବଜୁଛେ, ବର୍ତ୍ତମାନ 11:30 ବଜୁଛେ ଆଜ୍ଞା। ହଁ। 11:30 ବଜି ବସଲା ଭିତରେ ପାଏନ୍ ନାଇଁ, ଧୁକା ନାଇଁ, ଆମେ ଗ୍ରିଡ୍‌କେ ଆସିଛୁ ଇହାଦେ, କାଁ କରି ଇଲେକ୍ଟ୍ରିଫିକେସନ କଟା ଯାଇଛେ, କୌଣସି ପ୍ରକାରର କିଛି ଡିଷ୍ଟର୍ବାନ୍ସ ନାଇଁ ଥାଇ, ଯେନ୍ଟା କି ଗାଁ ମାନ ପିଲା ବି ଆପଣ ଅଛନ୍ ସଦେ। ହଁ, ମୁଇଁ ଅଛେ। ତ ଯେନ୍ ଘରେ ଛୋଟ ଛୋଟ ବାଲୁକ ଛୁଆ ଅଛନ୍, ନବଯୁବା ଯେନ୍ ମାନେ ଜାତ୍ ହେଇଛନ୍, ତାହାକୁ ବଡ଼ା କଷ୍ଟ ହଉଥିବା। ବହୁତ କଷ୍ଟ ହେଇଛନ୍ ବୋଲିକରି ତାମାନେ ସେମାନେ ଫୋନ୍ କରିଛନ୍, କାଣା ହେଲା, ଲାଇନ୍ ନାଇଁ ଆଏବାର୍, କେନ୍ଥି ଲାଇନ୍ ନାଇଁ ଆଏବାର୍। ସେମାନେ, ମୁଇଁ ଇହାଦେ ଦଶମେଟ ଛକରେ ଥିଲି, ସେମାନେ ଘରକେ ବୁଝି ବୋଇଲେ ଆମେ ବନିହାର ଲୋକ ଅଛୁ, ତୁଇ ଟିକେ ବାଟେ ଅଟକ, ପଚରା, ଲାଇନ୍ ଆନିକରି ଆ। ଇ ଖରମୁରାର ଆଗାଡ଼େ ହେଭି ସୁଇଚ୍ ଆମର ଅଛି କି ନାଇନ? ଅଛି? କେନ୍ ଜାଗାରେ ଅଛି? ଖରମୁରାର ଆମର ମେନ୍ ଲାଇନ୍ ଅଛି, ଯେନ୍ ଜାଗାରେ ଡିପି ଅଛି। ତ ସେ ଜାଗାର ଲାଇନ୍ କାଟି କରି ସିଆଡ଼େ କାମ କରି କରି ବାକି ଆଡ଼ର ଲୋକକୁ ଚାର୍ଜ କାହିଁ ଲାଇନ୍ କରାଯାବାର ନାଇଁ? ବର୍ଷା ମାସେ କାଣା ଅଛି କି ଲାଇଟିଂ ହେସି, ପିଲାମାନଙ୍କୁ ତାଙ୍କର ଜୀବନ ପ୍ରତି ପୁରା ଅଛି। ମୁଇଁ ଗୁଟେ ଜିନିଷ କହେମି ଆଜ୍ଞା, ସବୁଥି ନିୟମ କାନୁନ ସମସ୍ତେ ନାଇଁ ଜାନିଥାଉଁ। ଇଲେକ୍ଟ୍ରିକ ଡିପାର୍ଟମେଣ୍ଟକେ ଆମେ ଇ ରିକ୍ୱେଷ୍ଟ କରମୁ ଯେ ଦୁଇ ନମ୍ବର ଥର ରାତିରେ 11 ବଜେ ଉଠିକରି ଆମକୁ ନାଇଁ ଆଏବାର୍ ପଡ଼ବାର୍ କଥା। ଆପଣମାନେ ଗୁଟେ ଇଲେକ୍ଟ୍ରିକ ମ୍ୟାନ୍ ହେବାର ଆଗରୁ ଗୁଟେ ଗୁଟେ ଘରର ପରିବାରର ଗୁଟେ ଗୁଟେ ସଦସ୍ୟ ଆପଣମାନେ। ଆର୍ ଆପଣମାନେ ଦେଖୁଥିବେ, ମୋହନ ମାଝୀ ସରକାରକେ ଆମେ ରିକ୍ୱେଷ୍ଟ କରମୁ, ଇହାଦେ ନବନିର୍ବାଚିତ ଏମଏଲଏ ମାନଙ୍କୁ ରିକ୍ୱେଷ୍ଟ କରମୁ, ଆମେ ଯେନ୍ 11 ବଜେ ଉଠିକରି ଆମେ ଆଉଛୁ, ଆପଣମାନେ ଉଠିକରି ଆଇବାର କଥା। ଏଇ ଜାଗାରେ ଇଲେକ୍ଟ୍ରିକର ଯେନ୍ ଟାଟା ପାୱାର ପ୍ଲାଣ୍ଟର ଗୁଣ୍ଡାଗର୍ଦି ଚଲିଛେ, ଯାହାକି ଏରିୟର ଦେଇ ନାଇଁ ପାରବାର, ତାଙ୍କର ଲାଇନ୍ କଟ୍ ଅଫ୍ କରାଯାଉଛେ, କିନ୍ତୁ ବିନା ଧୋକାରେ, ବିନା ବର୍ଷାରେ ଏମାନେ ଲାଇନ୍ କାଟୁଛନ୍। 11:30, 12 ବଜେ ଆମକୁ ଉଠିକରି ଘରୁ ଆଇବାର୍କେ ପଡୁଛେ। ଇଟା ଯଥାର୍ଥତା ହେ ଭାଇ? ଇଟା ବିଲକୁଲ ଯଥାର୍ଥତା ନୁହେଁ। ତାର ଉପରେ ଇ ଲାଇନ୍ଟା ଆମେ ଭଲ୍ ହିସାବେ ଜାଣିଛୁ ଯେ ଆମର୍ ଗାଁ କି ଆମର୍ ଫିଡର, ମିଶିପାଲି ଫିଡର, ଆମେ 24 ଘଣ୍ଟାରୁ 4 ଘଣ୍ଟା ବି ଲାଇନ୍ ନାଇଁ ଦେଇପାରୁ। ଦିନ ବେଲେ ବି ଆମର୍ ଯେତ୍କି କଟୁଛେ, ତାଠୁ ଡବଲ ରାତି ବି କଟୁଛେ। ଧୁକା ପାଏନ୍ ହେଲେ ଗୁଟେ ସେଟା ଅଲଗ୍ କଥା, ଆମେ ସେଟା ବୁଝିପାରବୁ। ଲାଇଟ୍ ମାନେ ଚଡ଼କ୍ ମାରଲା ତ ଲାଇଟ୍ ନାଇଁ ହେବା, ଏଇଟା ସେଟା। ଏନ୍ତା କିଛି ନାଇଁ ହେଇକରି ବି ଆମର୍ ଲାଇନ୍ଟା କଟୁଛେ। ତ ଦିନ ବେଲେ କାଁ କରି କଟୁଛେ ତ ଆମେ ବି ଜାନି ନାଇଁ ପାରୁ, ବୁଝି ନାଇଁ ପାରୁ। ତ ଏଇଟା ଟାଟା ପାୱାର ପ୍ଲାଣ୍ଟ ଗୋଟେ ଗୁଣ୍ଡାଗର୍ଦି ବୋଲି ଧରାଯିବା। ହଁ, ହେନ୍ତା ହିଁ ଆମେ ବୁଝମା। କାଇଁ ବୋଇଲେ ଆମେ ଯଦି ନାଇଁ ହେବା, ଖୁଲ୍ଲମ ଖୁଲ୍ଲା ଗୁଣ୍ଡାଗର୍ଦି। ଆମର୍ ଏଇଟା ଗୋଟେ ତାମାନେ ବୈଠା ତ ଅନ୍ଧାର ବାଗି ଜିନିଷ। ବିଲକୁଲ, ବିଲକୁଲ। କାଁ କରି ମୁଇଁ ଗୁଟେ ଜିନିଷ କହେବାକେ ଚାହୁଁଛେ, ଡବଲ ଇଞ୍ଜିନର ସରକାର ଚଲଲାନ, ଇ ଗୁଣ୍ଡାଗର୍ଦି ବରଦାସ୍ତ କରା ନାଇଁ ଯାଏ। ଇଲେକ୍ଟ୍ରିଫିକେସନ କମ ସେ କମ ଆମର ଗୁଟେ ମୋରାଲ ଦାବି ରହୁଛେ, ମୌଳିକ ଦାବି ରହୁଛେ ଆଜ୍ଞା, ଯେ ବିଶିପାଲି ଯେହେତୁ ଜନ୍ମଭୂମି ଆମର, ଆର୍ ଇ ଗାଁ ଜାଗାରେ ଯେହେତୁ ଗ୍ରିଡ୍ ଅଛେ, ଆମେ ରିକ୍ୱେଷ୍ଟ କରୁଛୁଁ, ଅନୁରୋଧ କରୁଛୁଁ, ହାତ ଯୋଡ଼ିକରି ବିନମ୍ରତା ପ୍ରାର୍ଥନା କରୁଛୁଁ ସରକାରକେ ଯେ ଆମର ଗାଁରେ ଗୁଟେ ହେଭି ସୁଇଚ୍ ରହୁ। 21 ଖଣ୍ଡ ଗାଁକେ ଇଟା ଆପଣଙ୍କର କନେକ୍ସନଟା 21 ଖଣ୍ଡ ଗାଁ ଯାଇଛେ ଆଜ୍ଞା। ଆଜ୍ଞା, ଆମକୁ କ୍ୟାମେରା ସାମନାରେ ଉପସ୍ଥିତ ହେବାକେ ପଡ଼ଲା ଆଜ୍ଞା। ନିକଟ ଭବିଷ୍ୟତରେ ଜଟଲା ଗାଁ ଭାଇମାନେ ଆସିଥିଲେ, ତାଙ୍କର ନାଁରେ ମାନେ କେସ୍ ବନେଇଥିଲେ। ଆମେ କ୍ୟାମେରା ସାମନାରେ ଅଛୁ, କାହାକୁ ଦୁର୍ବ୍ୟବହାର ଦୁର୍ନୀତି କରବାର ଆମର କର୍ତ୍ତବ୍ୟ ନାଇନ। ପବ୍ଲିକ ସାମନାରେ ଇ ଭିଜୁଆଲ ଆମେ ରଖୁଛୁ ଯେ ଏମାନେ କେନ୍ ପ୍ରକାର ଦାଦାଗିରି ଆର୍ ଗୁଣ୍ଡାଗର୍ଦି କରୁଛନ୍। ଉପର ପାହ୍ୟାରେ ଥିଲା ଲୋକ ଆଜ୍ଞା କହୁଛନ୍, ଉପର ପାହ୍ୟାରେ ଥିଲା ଲୋକ ଆମର କଥା ନାଇଁ ଶୁନବା। ବିଶିପାଲିରେ ଯେହେତୁ ଗ୍ରିଡ୍ଟା ଅଛେ, ତ ବିଶିପାଲିକେ ଯଦି ଗୁଟେ ହେଭି ସୁଇଚ୍ର ବ୍ୟବସ୍ଥା କରାଯାନ୍ତା, ଏଟା 17 ଖଣ୍ଡ ଗାଁର ଯାଉଛେ ବୋଲି ଇଲେକ୍ଟ୍ରିକ ଡିପାର୍ଟମେଣ୍ଟ ନିଜେ ସପୋର୍ଟ କରୁଛନ୍। ତାଙ୍କର ଜଣେ ଏମ୍ପ୍ଲୟି ଅଛନ୍, ଆର୍ ଏଡ଼କି ବଡ଼ ଗ୍ରିଡ୍ଟାକେ ଆଜ୍ଞା, ଏଡ଼କି ବଡ଼ ଗ୍ରିଡ୍ଟାକେ ମାତ୍ର ଦୁଇ ଦୁଇଟା ଏମ୍ପ୍ଲୟି ଖାଲି ଅଛନ୍, ଯେନ୍ଟା କି ଭାଇ ତୁମର ନାଁ କାଣା କି? ତୁମର ନାଁ କାଣା? କେନ୍ ପୋଷ୍ଟରେ ଅଛ? ଇଆଡ଼େ ଦେଖ ଟିକେ, କ୍ୟାମେରା ଟିକେ ଫେସ୍ କରୁନ୍ ଆଜ୍ଞା। କେନ୍ତା? ଆପଣ କାଁ ବୋଇଲେ କି ଇ ଜାଗାକେ କାଣା ତାମାନେ ସଜେଇ ହେବାର୍ କେ ଆପଣ ଅଛନ୍ କେଁ? କାଁ ହେଲା ଯେ କ୍ୟାମେରାକେ ଦେଖି ନାଇଁ ପାରନ୍ ଆଜ୍ଞା? ଆପଣ କାଣା? ହେଲ୍ପର ହେଲେ ବି ତ ଆପଣଙ୍କର କର୍ତ୍ତବ୍ୟ ଅଛି, ଦାୟିତ୍ୱ ଅଛି କି ନାଇଁ? ଆପଣ କାଁ କରି ଇଲେକ୍ଟ୍ରିଫିକେସନ ବିନା ଧୋକା ବତାସରେ, ବିନା ପାଏନ୍ ପବନରେ ଇଟା ଯେନ୍ କଟୁଛେ, ଛୋଟ ଛୋଟ ଛୁଆ ଅଛନ୍, ବଡ଼ ବଡ଼ ଅଫିସର ମାନଙ୍କୁ କହୁନ୍, ସେମାନେ ସେଥିର୍ ଦାୟିତ୍ୱ ନିର୍ବାହନ କରବେ ବୋଲଛନ୍। ଭିଡିଓ ବାର୍ତ୍ତା ଜରିଆରେ ଟାଟା ପାୱାର ପ୍ଲାଣ୍ଟ ତଥା ମୋହନ ମାଝୀ ସରକାର, ମୁଖ୍ୟମନ୍ତ୍ରୀ ଆଜ୍ଞା ଯେନ୍ ଅଛନ୍ ତଥା ଭଟଲି ନିର୍ବାଚନର ଆମର ନବନିର୍ବାଚିତ ଏମଏଲଏ ଯେନ୍ ଅଛନ୍, ତାହାକୁ ଆମେ ଅନୁରୋଧ କରୁଛୁ ଭିଡିଓ ବାର୍ତ୍ତା ଜରିଆରେ ସେ ବି କିଛି ବ୍ୟବସ୍ଥା କରୁନ୍। ଇଟା ଟାଟା ପାୱାର ପ୍ଲାଣ୍ଟ ରାତିର୍ 11:30 ଆଜ୍ଞା, 12 ବଜଲାନ, ଇହାଦେ ଉଠିକରି ଯାଇଛୁ ଆମେ। ଆରେ ଗାଁରେ ଇଲେକ୍ଟ୍ରିକ ନାଇନ, ଇଥୁ ଭଲିଆ ଦୁଃଖର କଥାଟେ କିଛି ନାଇନ। ଇଥିର୍ ବ୍ୟବସ୍ଥା ସରକାର ତୁରନ୍ତ କରବେ ବୋଲିକରି ଆମର ଆଶା ଆକାଂକ୍ଷା ଆପଣମାନଙ୍କର ଉପରେ ରହୁଛେ। ଜୟ ଶ୍ରୀରାମ।